Hello guys, welcome back to my YouTube channel Rahul Vlogs. Rahul Vlogs channel କେ ଆପଣମାନକେ ସବକେ ସ୍ୱାଗତ। ତ ଆଶା କରୁଛେଁ ଭଲ୍ ଥିବ, ସଭେ ଖୁସ୍ ଥିବ, ତ ମୁଇଁ ବି ଖୁସ୍ ଅଛେଁ। ତ ଫାଇନାଲି ଏବେ ମୁଇଁ ଯାଉଛେଁ ବିହାଘର୍, ଆର୍ ଆଜି ଅଛେ ଦୁଇ ଦୁଇଟା ବିହା, ଗୁଟେ ଅଛେ ଚମ୍ପାସରା ଆର୍ ଗୁଟେ ଅଛେ ବରଭଗା। ତ ଚାଲ ଆଗେ ଆଗେ ଦେଖ। ତ ଫାଇନାଲି ଗାଇସ୍, ମୁଇଁ ପଲେଇ ଆନିନ ଏବେ ଚମ୍ପାସର ପାଖ୍କେ। ତ ଚମ୍ପାସରେ ଫାର୍ଷ୍ଟ ଉତରି ଦେମି ବୋଲଛେଁ, ତାପରେ ଯିମି ମୁଇଁ ବରଭଗାକେ। ତ ଚାଲ ଦେଖ, କେନ୍ତା ଧାନ୍ ଚାଷ୍ କରାହେଇଛେ, ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ନଜର ଆଉଛେ, କାଫି ଖୁବ୍ ମସ୍ତ ନଜାରା ଅଛେ। ଚାଲ ଆଗେ ଆଗେ ଦେଖ। ତ ଫାଇନାଲି ମୁଇଁ ଚମ୍ପାସରେ ବିହା ଉତରି ଦେମି, ତାପରେ ଯିମି ବରଭଗା ବୋଲି ଭାବୁଛେଁ। ତ ଫାଇନାଲି ଗାଇସ୍, ମୁଇଁ ବିହାଘରନ ଦେଖସି ଯେ ଦୁଖୁମାନେ ବି ଆସିଥିସନ୍, ଆର୍ ଆମର୍ ଗାଁ ବି ଥିସନ୍, ତ ଭେଟ୍ ପଡ଼ିଗନି। ଇନ ସୁଶାନ୍ତ ଲେଖୁଥିସି। ତ ଇନ ବିହାଘର ଉତରି ଦେସୁଁ ଆର୍ ଭୁଜି ଭୁଜା ଖାଇଦେଇ କରି ଆମେ ପଲାମୁ ଡାଇରେକ୍ଟ। ତ ଚମ୍ପାସରେ ଭୁଜି ଷ୍ଟାର୍ଟ ହେଇଗଲାନ, ଆରୁ ଆମେ ଚମ୍ପାସରେ ଭୁଜି ଖାଇକରି ଡାଇରେକ୍ଟ ଯିମୁ ଆମେ ବରଭଗା। ତ ବରଭଗାନ ତାପରେ ହେନ ବିହା ସରବା, ତ ସେନୁ କରି ଘରକେ ଫିରମୁ ଆମେ। ତ ଫାଇନାଲି ଭୁଜି କରିକରି ଆସ୍ମୁ ବେଲେ ମୋର୍ ଭଞ୍ଜା ଭେଟ୍ ପଡ଼ି ଆସନ୍ ଆର୍ ଗୁଟେ ନାଚ୍ମି, ଭିଡିଓଟେ ବନା ବୋଲିକରି କହେସନ୍। ଚାଲ ତମକୁ ଭିଡିଓ ଦେଖଉଛେଁ। ହଁ, ରାହୁଲ ଭାଇକେ ଟିକେ ସପୋର୍ଟ କରବ, ଚ୍ୟାନେଲକେ ସବସ୍କ୍ରାଇବ କରବ, କମେଣ୍ଟ, ସେୟାର ଟିକେ କରବ। ତ ଫାଇନାଲି ଗାଇସ୍, ଆମେ ଭୁଜି ଭୁଜା ଖାଇ ସାରଲା ପରେ ଆମେ ଏବେ ଯାଉଛୁଁ ଡାଇରେକ୍ଟ ବରଭଗା। ତ ବରଭଗାନୁ ଆମେ ଫାଇନାଲି ଭୁଜି ଖାଇକରି ଫେର୍ ଆସ୍ମୁ। ହ୍ୟାଲୋ ଗାଇସ୍, ତ ଫାଇନାଲି ଆମେ ବାଟେ ଯାଉଥିନୁ, ଆଉ ଆମର୍ ଗାଡ଼ିର ଯେନ୍ଟା କି ତେଲ୍ ସରିଯାଇଛେ, ତ ସରୋଜ ଯାଇଛେ ପେଟ୍ରୋଲ ପକାବାର୍ ଲାଗି। ଇଟା ହେଲା ଆମର୍ ବାବା, ଦେଖି ପାରୁଥିବ ରାସର ପଦରର। ଆଉ ଇମାନଙ୍କର୍ ଗାଁରେ ବି ବହୁତ ୟୁଟ୍ୟୁବର ବାଲି ଅଛନ୍, ତ ସେମାନେ ନାଟ୍ ଡନ୍‌ର ଭିଡିଓ ମାନେ ବନାସନ୍। ଯଦି ରାସର ପଦରର ବେଲେ କାଁଟା ଚ୍ୟାନେଲ୍ ନାଁ ଟିକେ କହିଦିଅ। RS channel. ହଁ, RS ଚ୍ୟାନେଲ୍‌ରେ ଯାଇକରି ସବସ୍କ୍ରାଇବ୍ କର, ସେଠି ମସ୍ତ ଡନ୍ ଆଉ ନାଟକର ଭିଡିଓ ମାନେ ଆସ୍ବା, ଫାଇନାଲି ଦେଖିପାରବ। ତ ଆମେ ଏବେ ଅଟକିଛୁଁ ଆମେ କାଣାନୁ, ଫାଇନାଲି ଆମେ ଚପାସରେ ଉତରି ଦେନା। ହଁ, ଉତରି ଦେନା, ଉତରି ଦେନା। ଭୁଜି ବି ଖାଇ ଦେଇଛୁଁ। ହଁ। ତ ଇନୁ ଆମେ ଯିବାର ଅଛେ ଆମେ ନାକୁପାଲିକେ। ତ ନାକୁପାଲିନ ଭୁଜି ଖାଇକରି କାଣା ହଉଛେ, ତ ଚାଲ ଆଗକେ ଆଗକେ ଦେଖାମୁ। ତ ଭିଡିଓ ଥି ବନି ରହ, ବିନା ସ୍କିପ୍ କରି ଫାଷ୍ଟରୁ ଲାଷ୍ଟ ତକ୍ ୱାଚ୍ କର। ତ ଫାଇନାଲି ଗାଇସ୍, ଦେଖିପାରବ କି ଆମେ ପଲେଇନୁ ନାକୁପାଲି। ତ ନାକୁପାଲି ଇଟା ଗେଟ୍ ଅଛେ ଫାଷ୍ଟ। ତ ଇନୁ ବିହାଘର ଉତରି କରି ଫେର୍ ଆପଣମାନକେ ଦେଖଉଛୁଁ, ଭିଡିଓ ଥି ବନି ରହ ଆର୍ ଦେଖତେ ଚାଲ। ଗୋଟେ ବ୍ଲଗ୍ ନି କରୁଥିବା। ତ ଫାଇନାଲି ଆମେ ଗାଇସ୍ ଦୁଖୁର ମାମୁଁ ଘରେ ପଲେଇ ଆନୁ, ସେନ ଗାଡ଼ି ଥି କରି ଆବେ ଆମେ ଯାଉଛୁଁ। ସବୁ ଲୋକ୍ ମାନେ ଉତରି କରି ପଲେଇ ଗଲେନ ଆର୍ ଆମେ ଅଛୁଁ, ଭୁଜି ଭୁଜା ଖାଇକରି ଯିମୁ ବୋଲଛୁଁ। ତ ଚାଲ ଆମେ ଫାଇନାଲି ଷ୍ଟେଜ୍ କେ ନେଇ ଇହାଦେ ଯାଉଛୁଁ ଆଉ ଭିଡିଓ ଦେଖୁଛୁଁ, ଚାଲ କେନ୍ତା କାଣା ଯେ। ମନେ କରି ଧରିଥିବୁ ରେ। ଦୁଇଟା।